ଏଟା ଆସିଯାଇଛେ ଆମର୍ ଫ୍ଲିପକାର୍ଟ ଥି ସେନ୍ସର ଲାଇଟ୍। ପ୍ରାଇସ୍ ବି ବହୁତ କମ୍ ଅଛେ। ଦେଖ, ଏଟା ହଉଛେ ସେନ୍ସର ଲାଇଟ୍, ଯେନ୍ଟା କି ଇନେ ଗୁଟେ ଆମେ ବଲ୍ବଟେ ଲଗାମା, ଆଉ ଏଇଟା ହଉଛେ ଲାଇଟ୍ଟା, ଯେନ୍ଟା କି ଆମକେ ଦେଖିଲେ ସେ ଅଟୋମେଟିକ୍ ଅନ୍ ଅଫ୍ ହେଇପାରବା। ସେନ୍ସର ଲାଇଟ୍ ଇନେ ଲେଖା ହେଇଛେ, ଦେଖ, auto on motion sensor holder ଲେଖା ହେଇଛେ। ବହୁତ ହି ବଢ଼ିଆ କାମ କରୁଛେ, ଯେନ୍ଟା କି ଆମେ ଲଗେଇଛୁଁ। ଏଇଟା ହଉଛେ ସେନ୍ସର ଲାଇଟ୍। ଇନେକେ ବଲ୍ବଟେ ଲାଗବା, ଯେନ୍ ହୋଲ୍ଡର ଲାଗିଛେ, ଇନେକେ ବଲ୍ବଟେ ଲାଗବା। ଆଉ ଏଇଟା ନା, ମାନେ ଲୋକକେ ଦେଖିଲେ, କାଣା କି ଅନ୍ ଅଫ୍ର କାମ କରସି ଇ ବଲ୍ବଟା ଯେନ୍ ଦିଶୁଛେ ଏଇଟାର, ହେଲା। ତ ତମେ ମାନେ ଚାଲୁନ୍ ଦେଖମା ଟ୍ରାଏ କରିକିରି, ହେଲା। ତ ଏଇଟା ହଉଛେ ସେନ୍ସର ଲାଇଟ୍, ଦେଖିପାରୁଛ। ଇନେକେ ହୋଲ୍ଡର ଥିକେ ନା ବଲ୍ବଟା ଲଗାମା। ଦେଖ, ଲାଗିଗଲା। ତାପରେ ଏଇଟା ଆମେ ଲଗେଇଦେମା ସେନେକେ, ଆରାମସେ ଅନ୍ ଅଫ୍ ହେଇଯିବା। ତ ଚାଲୁନ୍ ଦେଖମା କେନ୍ତା କରୁଛେ, ହେଲା। ଲଗା ହେଇଗଲା, ଅଫ୍ କର ଟିକେ ଲାଇଟ୍ଟା। ସେନ୍ସର ଲାଇଟ୍ ତ ଲାଗିଯାଇଛେ, ଏଖେନ୍ ଜଲୁଛେ, ବାକି ଇନୁ ଭାଗିଦେଲେ ନା ଲିଭି ଯାଇସି, ଫେର୍ ଢୁକବ ଭିତରକେ ହେଲେ ଫିର୍ ସେ ଜଲସି। ତ ଦେଖୁଁ କେତେଖନ୍ ଅଫ୍ ହଉଛେ ଏଇଟା। ଅଫ୍ ହେଇଗଲା, ଫେର୍ ଜଲଲା, ତାପରେ ଦେଖୁଁ କେତେଖନ୍ ଲିଭୁଛେ, ହେଲା। ଦେଖ, ଅଫ୍ ହେଇଗଲା। ତାରପରେ ଏଖେନ୍ ମୁଇଁ ଢୁକୁଛେଁ, ଦେଖବ, ହେଲା। ମୁଇଁ ଏଖେନ୍ ପଶୁଛେଁ, ଏଣ୍ଟ୍ରି କରୁଛେଁ, ଜଲିଗଲା, ଦେଖ। ଇ ସେନ୍ସର ଲାଇଟ୍ଟା ଏନ୍ତା ଯେ, ଯେତେବେଲେ ତମେ ରୁମ୍ ନୁ ବାହାରକେ ବାହାରି ଯିବ ନା, ସେଟା ଅଟୋମେଟିକ୍ ଅଫ୍ ହେଇଯିବା। ଯେତେବେଲେ ରୁମ୍କେ ଏଣ୍ଟ୍ରି କରବ, ଫିର୍ ସେ ଅନ୍ ହେଇଯିବା। ମାନେ ଆମେ ଯେନ୍ କାହିଁ ଗୁଟେ ଗଲା ବେଲକେ ଭୁଲି ଯାଇସୁଁ ଲାଇଟ୍ ଫ୍ୟାନ୍ ଅଫ୍ କରବା ଲାଗି, ତ କିଛି ପ୍ରୋବ୍ଲେମ୍ ନି। ଯଦି ଭୁଲିକିରି ବି ଆମେ ବଲ୍ବଟା ଅନ୍ ଅଛେ, ଭୁଲିକିରି ଯଦି କେନ୍ତି ପଲେଇଗଲା, ବେଲେ ସେ ଅଟୋମେଟିକ୍ ଅଫ୍ ହେଇଯିବା। ମାନେ ଲାଇନ୍ ବିଲ୍ ନୁ ଦୂରେଇ ରହେଲ, କମ୍ ଲାଇନ୍ ବିଲ୍ ଆସିଯିବା। କାହିଁକି ଆମେ ଭୁଲିକିରି ଭାଗସୁଁ, ଯେହେତୁ ବଲ୍ବଟା ଜଲୁଥିସି। ଏନ୍ତା କି ଆମେ ଗାଁ ଗାଁକେ ଗଲେ 2 ଦିନ, 4 ଦିନ, 5 ଦିନ, 8 ଦିନ ବି ବଲ୍ବ ଜଲୁଥିସି। ତ ହେଥିର୍ ଲାଗି ଏଇଟା ବହୁତ ୟୁଜଫୁଲ୍ ଜିନିଷଟେ, ଯେନ୍ଟା କି ରୁମ୍କେ ଏଣ୍ଟ୍ରି କରଲା ବାଦ୍ ଅନ୍ ହଉଛେ ଆଉ ରୁମ୍ ନୁ ବାହାରି ଗଲା ବାଦ୍ ସେଟା ଅଫ୍ ହେଇଯାଉଛେ ଅଟୋମେଟିକ୍। ତ ତମେ ମାନେ ବି ଫଟାକ୍ ସେ ଯାଅ ଆଉ ଏଇଟା ଫ୍ଲିପକାର୍ଟ ନୁ ସେନ୍ସର ଲାଇଟ୍ କହିକି ଗୁଟେ ମଗେଇ ପକ। ଯେତେବେଲେ ଆଉ ରୁମ୍ ଥିବେ ଏଇଟା ଅଟୋମେଟିକ୍ ଅନ୍ ଅଫ୍ ହଉଛେ। ମାନେ ଯେତେବେଲେ ତମେ ଶୁଇ ବି ପଡ଼ବ, ମାନେ ତମର ଯଦି କିଛି ଫେସ୍ ନି ଜଣା ପଡ଼ଲା କି ଗୋଡ଼ ହାତ କିଛି ବି ଟିକେ ନି ଜଣା ପଡ଼ଲା, ତ ଅଟୋମେଟିକ୍ ଅଫ୍ ହେଇଯିବା। ଆଉ ଟିକେ ଯଦି ହଲେଇ ଦେବ, ମାନେ ସେ ଜାନି ପାରୁଛି ଯେ ଲୋକ୍ ଅଛନ୍, ହେଲେ ସେଟା ଅଟୋମେଟିକ୍ ଅନ୍ ହେଇଯାଉଛି। ତ ପ୍ଲିଜ୍ ତମେ ମାନେ ବି ଯ ଆଉ ଏନ୍ତା ସେନ୍ସର ଲାଇଟ୍ ଗୁଟେ ଗୁଟେ ସମସ୍ତେ ମଗ। Thank you. ଭଲ୍ ଲାଗିଥିଲେ ମୋ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦେବ।